ହେ ଗାଇସ୍, ଆଜିକା ଫ୍ଲେକ୍ସିଡ୍ରେ ହେୟାର କେୟାର କର୍ମା। ତ ମୁଇଁ ଇନୁ 3 କପ୍ ନେଇଯାଇଛେ ମୋର୍ ହେୟାରର ଲେନ୍ଥ ହିସାବେ। ଆପଣମାନେ ଚାହିଁଲେ 4 କପ୍ ବି ନେଇପାରବେ। ଏଟାକେ ମୁଇଁ କଢ଼େଇରେ, ଏଟା ଦେଖୁନ୍, ମୁଇଁ 3 କପ୍ ନେଇଗଲିନ ପାଣି। ତାର୍ ପରେ ଆପଣ ଏଟାକେ ଗ୍ୟାସ୍ରେ ବସେଇଦେବେ। ଯେତେବେଲେ ଗ୍ୟାସ୍ରେ ପାଣି ଫୁଟି ସାରବା, ତାପରେ ଆପଣ ଫ୍ଲେକ୍ସିଡ୍ ପକେଇଦେବେ। ମୁଇଁ ଫ୍ଲେକ୍ସିଡ୍ ଅଧା ଗିନା ନେଇଛେ, ଆପଣ ଫୁଲ୍ ଗିନା ନେଇଯିବେ ଆପଣ ହେୟାରର ଲେନ୍ଥ ହିସାବେ। ମୋର୍ ହେୟାର ଲେନ୍ଥ ହିସାବେ ଅଧା ଗିନା ହିଁ ଚଲିଗଲା। ଆଉ ଏଟାକେ ଢାପି ଦେବେ 5 ଆଉ 7 ମିନିଟ୍ ଲାଗି। ବେଶୀ ମିନିଟ୍ ନାଇଁ ଢାକିବେ, ଏଟା ବେଶୀ ଜଲ୍ଦି ହେଇ ବି ଯାଏସି। ଆଉ ମୁଇଁ ହେତେ ଭିତରେ ରୁଟି ଆଉ ଆଲୁ ତରକାରୀ ଖାଇ ବି ଦେଲି। ତ ଏଟା ଦେଖୁନ୍, ପୁରା ତାର୍ ଜେଲ୍ ଆକାରରେ ନେଇ ସାରିଲାନ ଏଟା। ମୁଇଁ ଏଟା ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଛେ। ଏଟା ଥଣ୍ଡା ହେଇ ସାରିଲା ପରେ ଆଉ ଭଲସେ ଜେଲ୍ ହିସାବେ ତାର୍ ରୂପ ନେବା। ଆଉ ଏଟା ଦେଖୁନ୍, ମୁଇଁ ପୁରା ଥଣ୍ଡା ହେଇ ସାରିଲା ତାପରେ ମୁଇଁ ହାତ ମାରୁଛେ, ନହେଲେ ଗରମ ଥିଲେ ବିଲକୁଲ ବି ହାତ ନାଇଁ ମାରବେ। ଆଉ ଏଟାକେ ଆପଣ ଷ୍ଟୋର୍ କରିକିନା ବି ରଖିପାରବେ। ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍। ଏଟାକେ ଷ୍ଟୋର୍ କରିକିନା ବି କେନ୍ସି।